ରେ ସା ଗ ମ ପ ଧ ନ ପ ନ, ଗ ର ଝୁଲ ରେ କ ର ଉ ରୁ ପ ଧ। କେନ୍ ଜନ୍ମେ ମୁଇଁ କାଏଁ ଦୋଷ କଲି, ଆରେ ହେଇଛେଁ ରେ ଭାଇ ଚାଷୀ। ଆରେ କେନ୍ ଜନ୍ମେ ମୁଇଁ କାଏଁ ଦୋଷ କଲି, ଆରେ ହେଇଛେଁ ରେ ଭାଇ ଚାଷୀ। ଆରେ ସମକୁ ଖୁଆଲି ଗରମ ତତଲା, ମୁଇଁ ଖାଉଛେଁ ବାସି, ଆରେ ମୁଇଁ ଖାଉଛେଁ ବାସି। ଆଜ୍ଞା, ସବେ ରହିଲେ ମହଲ ଘରେ, ନାଇଁ ରଖଲେ ଭାଇ ଗରିଆ। ସବେ ରହିଲେ ମହଲ ଘରେ, ନାଇଁ ରଖଲେ ଭାଇ ଗରିଆ। କିଷାନ ନାଚ। ଆଉ କିଷାନ ନାଚଟା ନାଚବାର ଆଗରୁ ସେମାନେ ତାଙ୍କର ଗ୍ରାମ ବତୀକେ ପୂଜା କରସନ୍। ପୂଜା କରି ସାରଲା ପରେ ବିହା ମର୍ପଣ ହଉ, ପର୍ବପର୍ବାଣୀ ହଉ, ଇ ସବୁ ଜାଗା ମାନଙ୍କରେ ବହୁତ ବଢ଼ିଆ ସେ ସେମାନେ ନାଚ ପ୍ରସ୍ତୁତ କରସନ୍। ତ ବେଶୀ ସମୟ ଆମେ ନାଇଁ ନଉ, ଆମର ସଂସ୍କୃତି କଳା ପରିଷଦରୁ ଆସିଥିବା, ସମ୍ବଲପୁରରୁ ଆସିଥିବା କଳାକାର ମାନକେ ଆମର ମଞ୍ଚ ଆମେ ଡାକମା। ସେମାନେ ତାଙ୍କର ନାଚ ପ୍ରସ୍ତୁତ କରବେ। ତ ଜୋରଦାର ତାଲି ଦେଇକିନା ଆମେ ସ୍ୱାଗତ କର୍ମା। ଭରି ଅଛେ ଛେନ୍ ଖପର, ଛିତକା ମାଟିଆ କୁରିଆ, ଛିତକା ମାଟିଆ କୁରିଆ। ହଁ ଆଜ୍ଞା, ଚାଷୀ, ଯେ କି ଖେତ୍କେ ଚାଷ କରି ଯାଏସି ଆଉ ଆମର ପେଟ୍କେ ଆହାର ଦେସି। ଖରା, ବର୍ଷା, ଶୀତ କିଛିକେ ଖାତିର ନାଇଁ କରେ, ଆମକୁ ମୁଠେ ଖାଇବାର୍କେ ଦେବା। ଆମର ଲାଗି ଯେନ୍ତା କେଲି, ଡାଲ ଖାଇ, ଚୁଟକୁ ଚୁଟା, ମାଇଲା ଜଳ, କେତେ କେତେ ନାଚ ଅଛେ, ସେନ୍ତା କିଷାନ ମାନଙ୍କର ଲାଗି ବି ଗୁଟେ ନାଚ ଅଛେ। ଆଉ ସେଟା ସେମାନେ ଆମ ସାମନେ ନାଚ ପ୍ରସ୍ତୁତ କରବେ, ସେଟା ହେଲା କିଷାନ ନାଚ। ତ ଆସୁନ୍ ଦର୍ଶକ ବନ୍ଧୁ, ସିଧା ସିଧା ପ୍ରୋଗ୍ରାମ ଆଡ଼କେ ଯିମା। ତ ଏଛେନ୍ ଆମର ସାଙ୍ଗେ ପରସି ଦେମୁ ଗୁଟେ ସୁନ୍ଦର କିଷାନ ନାଚ।